ମୋର୍ ଜାନ୍, ଯେନ୍ ଦିନ୍ ତକ୍ ଜୀବନ୍ ଅଛେ, ଗୋଟେ ଗୋଟେ ମେସେଜ୍ କରୁଥା। ହଁ ମୋର୍ ଜାନ୍, ଯେନ୍ ଦିନ୍ ତକ୍ ଜୀବନ୍ ଅଛେ, ଗୋଟେ ଗୋଟେ ମେସେଜ୍ କରୁଥା। କେଁ ହେଲା ଯେ ବଏଲେ, ମାଟିରେ ଶୁଇଲା ପରେ ତ ଘରର୍ ଲୋକ୍ ତକ୍ ଭୁଲକି ଯାଏସନ୍, ତ ତୁଇ କିଏ ଆଉ ମୋର୍ ଜାନ୍? ଦେଖବୁ ବେଲେ ଆ, କାନ୍ଦବୁ ବେଲେ ଆ, ମୋରା କଟେ ଗୋଲ ଗୋଲା କରି ଶୁଇଛେ ମୁଇଁ। ଦେଖବୁ ବେଲେ ଆ। ମୋର୍ ଜାନ୍, ମୁଇଁ ତତେ ଭଲ୍ ପାଏସିଁ ହଦ୍ ସେ ଜାଦା। ହଁ ମୋର୍ ଜାନ୍, ମୁଇଁ ତତେ ଭଲ୍ ପାଏସିଁ ହଦ୍ ସେ ଜାଦା। ମୁଇଁ ତୋର୍ ଆଶିକ୍ ହେଲେ ତୁଇ ମୋର୍ ଜର୍ଦା। ଇ ଦୁଇ କଥାକେ ନିକର୍ ମୁଇଁ ତୋର୍ ଘରେ କହେଲି ଯେ ନର୍ଦେ ଆନଲା ତୋର୍ ବଡ଼ ଦଦା। ଆରେ ମକରା ମାରବ, ଘୋଡ଼ା ମାରବ, ନେଇ ମାରବ କେବେ ମିଠୁ। ଇ ଦେଶୀ ପାଉର କଥା କହୁଛେଁ ହୋ। ଆରେ ମକରା ମାରବ, ଘୋଡ଼ା ମାରବ, ନେଇ ମାରବ କେବେ ମିଠୁ। ମା ହାରେ ଭାଇ, ଯେନ୍ ବତରେ ନିଶା ହେସି ଯେ ଉଠେ ନେଇ ପାରବୁ ଖଟୁ। ଠିକ୍ ଲାଗ୍ସି ପିତା, ଠିକ୍ ଲାଗ୍ସି ମିଠା, ଇଟା ତ ମହୁଲି ରସ ବାବୁରେ, ଇଟା ତ ମହୁଲି ରସ। ପିଦେଲେ ଦେଶୀ ନିଶା ଲାଗେ ବେଶୀ, ପିଦେଲେ ଦେଶୀ ନିଶା ଲାଗେ ବେଶୀ, ନିଶା ଲାଗେ ବେଶୀ। ମୋର୍ ଭାଇ, ଦୁନିଆ ବଦଲି ବସଲାନ, ଟିକେ ସତର୍କ ନେ ଥିବ। ହଁ ମୋର୍ ଭାଇ, ଦୁନିଆ ବଦଲି ବସଲାନ, ଟିକେ ସତର୍କ ନେ ଥିବ। ଯଦି ରାତିର୍ 10 ବଜେ କେନ୍ସି ଲୋକ୍ ତମର୍ ଘର୍ ବାଡ଼ ଦୁଆରେ ଠିଆ ଉଠିଛେ ହ୍ୱାଇଟ୍ କଲର୍ ଡ୍ରେସ୍ ପିନ୍ଧିକରି ବଏଲେ ବିଲକୁଲ ନାଇଁ ଡରବ ମୋର୍ ଭାଇ, ବିଲକୁଲ ହିଁ ନାଇଁ ଡରବ। କେଁ ଯେ ବଏଲେ ରେ ଭାଇ, ହେଟା ଭୋଟ ମାଗି ଆସିଥିବେ, ଜାନିଛ ତ। ସରପଞ୍ଚ କି ମେମ୍ବର କି ୱାର୍ଡ ମେମ୍ବର କି କେନ୍ଟା ଉଠିଥିବେ। ଖୁସ୍ କର 1000 ଟଙ୍କା ଦେଲେ ମିଠୁ ମାରି ଦେଇକରି ଶୋଇଦିଅ ଭାଇ, ବିଲକୁଲ ନାଇଁ ଡରବ ହୋ ମା। ମୁଇଁ ତ କେଲ୍ ରାତ ନାଇଁ ଏନ୍ତି ହେଇଛେ ଆଡ଼େ ବୁଆ, କେଁ କଥା କହିବି ତମକେ ଆରେ। ନାଇଁ ଡରବ, ବିଲକୁଲ ନାଇଁ ଡରବ, ହଁ, ବିଲକୁଲ ନାଇଁ। ମୁଇଁ ଚାଲଲି ଭାଇ, ତମକେ ଜ୍ଞାନ ଦେଇଦେଲି, ଚାଲଲି। ମୋର୍ ଭାଇ, ନା 36 ଆସିଛନ୍ ଆର୍ ନା ହିଁ 36 ଆସବା। ହଁ ମୋର୍ ଭାଇ, ନା 36 ଆସିଛନ୍ ଆର୍ ନା ହିଁ 36 ଆସବା। ମୁଇଁ ଇ ସମାଜର ପିଲା ଏ, ମୋର୍ ଲାଗି ମୋର୍ କନିଆ ମୋର୍ ବୁଆ ଠିକ୍ କରବା। ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି, ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି। ଆଜିର ଜୀବନ କାଲକେ ନାଇଁ, ଦିନେ ଖଟେ ଦିନେ ଭୁଇଁ। ହେ ଭଗବାନ, ଆର୍ କିଛି ନାଇଁ ମାଗେଁ, ଖାଲି ଏତ୍କି ମାଗୁଛେଁ, ଇ ବରଷ କିଛି ଖାସ୍ ହେଇଯୋ, ଇ ଟୁକେଲର୍ ମା ମୋର୍ ଶାଶ୍ ହେଇଯୋ। ତାମିଲନାଡୁ ଜିରଲି ହୋ କମିଛେ, ଆଉ ଆସ୍ଲା ବେଲେ ଭାବଲି ଉଡ଼ାଜାହାଜ ବଗି କର୍ ପଲେଇ ଆସ୍ବି ବଲିକିନା। ଯେନ୍ତାରେ ଭେ ଉଡ଼ାଜାହାଜ ବଗବାକେ ଯାଇଛେଁ, ମସ୍ତ ମାଇଝି ମନ୍ ଥିଲେ ଗା ଦୁଇ ଚାର୍ଟା, ଶାଢ଼ୀ ପିନ୍ଧି କରି ଚକୋଲେଟ୍ ବିସ୍କୁଟ୍ ଦେଲା କି ଖେଲିତା। ଝରକା ବାଟେ ଡୁଙ୍ଗି ଦେସି ବେଲା ବେଲକେ ତ ରେ ବାବୁ। ଜୁହାର ବୁଆ, ସାଇକଲ୍ ନାଇଁ ଥର ତାମିଲନାଡୁ ଯିବି ସୁନା, ଇ ଉଡ଼ାଜାହାଜ ପୁଡ଼ାଜାହାଜରେ ନି ଯାଏ ମୁଇଁ। ମୋର୍ ଭାଇ, ତାର୍ ସବୁ ମିଛ୍ କେ ବି ସତ୍ ଭାବୁଥିଲି ମୁଇଁ। ହଁ ମୋର୍ ଭାଇ, ତାର୍ ସବୁ ମିଛ୍ କେ ବି ସତ୍ ଭାବୁଥିଲି ମୁଇଁ। ସେ ବେବଫା ବି କହୁଥିଲା କି ବାବୁ, ଡାଟା ଅନ୍ ଥିଲା, ହେଲେ ମୁଇଁ ଶୋଇ ପଡ଼ିଥିଲି। ମୋର୍ ଭାଇ, ଲାଇଫରେ ପ୍ୟାର୍ ଥରେ ହେସି, ଦୁଇଥର ନାଇଁ। ହଁ ମୋର୍ ଭାଇ, ଲାଇଫରେ ପ୍ୟାର୍ ଥରେ ହେସି, ଦୁଇଥର ନାଇଁ। ଆଉ ଯେନ୍ ପ୍ୟାର୍ ଦୁଇଥର ହେସି ନା ମୋର୍ ଭାଇ, ହେଟା ପ୍ୟାର୍ ହିଁ ନାଇଁ ଥିସି। ଆରେ ଫଲସା ଗଛ୍ କେ ଚଢ଼ଲା ମୂଷା, ଫଲ୍ ଥିଲେ ସୁନା ଖେତା। ଆରେ ଫଲସା ଗଛ୍ କେ ଚଢ଼ଲା ମୂଷା, ଫଲ୍ ଥିଲେ ସୁନା ଖେତା। ଆର୍ ନନି ଖାଲି ମୁଲକି ହସା ମାରି ଜାନିଛେ। I love you କହେଲେ ସୁନା ଜାନତା। ମୋର୍ ଭାଇ, ପ୍ୟାର୍ କରବାର୍ ଆଗରୁ ପଏସା କମାବାର୍ଟା ଶିଖିଯିବୁ। ହଁ ମୋର୍ ଭାଇ, ପ୍ୟାର୍ କରବାର୍ ଆଗରୁ ପଏସା କମାବାର୍ଟା ଶିଖିଯିବୁ। ନିହେଲେ ତୋର୍ ପ୍ୟାର୍‌କେ ଲୋକମାନେ କିଣି କରି ନେଇଯିବା ମୋର୍ ଭାଇ। ମୋର୍ ଭାଇ, ସକାଲୁ ନି ଗାଧବା ଲୋକ୍ ବି ଶିବରାତ୍ ବୋଲି ସକାଲୁ ଗାଧୁଛେ। ହଁ ମୋର୍ ଭାଇ, ସକାଲୁ ନି ଗାଧବା ଲୋକ୍ ବି ଶିବରାତ୍ ବୋଲିକରି ସକାଲୁ ଗାଧୁଛେ। ଗର୍ଲଫ୍ରେଣ୍ଡକେ ମନ୍ଦିର୍ ନେ ଭେଟ୍‌ବି ବୋଲିକରି ସେ ଗର୍ଲଫ୍ରେଣ୍ଡକେ ଫୋନ୍ କରୁଛେ, ସେ ବିଚରି ବାସି ସଙ୍ଗେ ଝୁରି ମାଛ୍ ଖେଇକରି ଶୁଇଛେ। ଶିବ ବାବା ସାରେଗାମାପା, ଶିବ ବାବା ସାରେଗାମାପା, ଶିବ ବାବା ସାରେଗାମାପା। ଏ ମାଇଜି, କହ କେବେ ହେମି ରେ ବୁଆ। ମୋର୍ ଜାନ୍, ତୁଇ ମତେ କେନ୍ସି କ୍ୱେଶ୍ଚିନ୍ କରବୁ, ଆଉ ମୁଇଁ ତାର୍ ଆନ୍ସର୍ ଦେବି, ହେ ହାଲତରେ ଏବେ ମୁଇଁ ନିନ। ମୋର୍ ଜାନ୍, ତୁଇ ମତେ କେନ୍ସି କ୍ୱେଶ୍ଚିନ୍ କରବୁ, ଆଉ ମୁଇଁ ତାର୍ ଆନ୍ସର୍ ଦେବି, ହେ ହାଲତରେ ଏବେ ମୁଇଁ ନିନ। କେଁ ଯେ କି ମୋର୍ ଛୋଟିଆ ଦିଲ୍ ଭାଙ୍ଗିଛେ, ଆଉ କିଛି କଥା ନିନ। ମୋର୍ ଆଖି ନୁରୁଛେ ତୋର୍ ସପନକେ, ହେଲେ ନାଇଁ ଲାଗେ ଝୁମୁରା ରେ, ହେଲେ ନାଇଁ ଲାଗେ ଝୁମୁରା। ମୋର୍ ମନ୍। ଆରେ ସୁନ୍ଦର ତ ଦିଶୁଛ, ଫେର୍ ଫେୟାର୍ ଆଣ୍ଡ ଲଭଲି କାଁ ହେଲା ଯେ ଲଗଉଛ? ଆରେ ସୁନ୍ଦର ତ ଦିଶୁଛ, ଫେର୍ ଫେୟାର୍ ଆଣ୍ଡ ଲଭଲି କାଁ ହେଲା ଯେ ଲଗଉଛ? ଆମର୍ ଗାଁର ପିଲାମନ୍ କେ ମରିଗଲେ ନେ ଯେ ଶଲା ତୁମେ ଇନଷ୍ଟା ଫେସବୁକ୍ ନେ ପିଲା ନୁରି ନୁରି ବୁଲୁଛ? ଜୁଆନ୍ ପିଲାକେ ଭଲ୍ ପାଏସ, ପ୍ୟାର୍ ସେ ବାବୁ ବୋଲି କହେସ। ଆରେ ଜୁଆନ୍ ପିଲାକେ ଭଲ୍ ପାଏସ, ପ୍ୟାର୍ ସେ ବାବୁ ବୋଲି ବି କହେସ। ଇ ଚାକ୍ରିଆ ଦେଖିକର୍ ବିହା ହେସ, ଶଲା ବାବୁ କହେସ କି ବୋବା କହେସ? ଆରେ ଖେଇକରି ଭଜିଆ ପିଇକରି ଭାଙ୍ଗ, ଲଗାମା ଟିକେ ଟିକେ ରଙ୍ଗ। ଆରେ ଖାଇକରି ଭଜିଆ ପିଇକରି ଭାଙ୍ଗ, ଲଗାମା ଟିକେ ଟିକେ ରଙ୍ଗ। ବଜେଇ କରି ବଜା ନିଶାନ୍ ସଙ୍ଗେ ତାସା, ଆସ ଖେଲମା ହୋଲିର ଟିକେ ଟିକେ ରଙ୍ଗ। ଏ ଫଗୁନ ପୁନି ଦିନେ ଫଗୁ ଲଗାମି, ଆରେ ଫଗୁ ଲଗାମି, ଫଗୁନ। ହ୍ୟାପି ହୋଲି ସବକେ। ଫଗୁ ଲଗାମି, ଆରେ ଫଗୁ ଲଗାମି, ଏ ରଙ୍ଗେ ରଙ୍ଗେ। ତାର୍ ଲାଗି ମୁଇଁ ରାତି ସାରା ଶୁଇ ନାଇଁ ପାରୁଛେଁ। ହଁ ମୋର୍ ଭାଇ, ତାର୍ ଲାଗି ମୁଇଁ ରାତି ସାରା ଶୁଇ ନାଇଁ ପାରୁଛେଁ। ଗୋଟେ ମିନିଟ୍, ଗୋଟେ ମିନିଟ୍, କାଣା ଭାବୁଛ ହୋ? ମୁଇଁ ମଶାର୍ କଥା କହୁଛେଁ ହୋ। ଯେନ୍ ହିସାବରେ ଭାଇ ମଶା ଚାବୁଛେ, ଆଉ କାଁ ବଲମି ହୋ ତମକେ? ଆଉ ଇ କରେଣ୍ଟ ବିଗ୍ ବାଗ୍ ବିଗ୍ ବାଗ୍ କରୁଛେ ପରେ ଗୁଲା ଖାଲି। ଆରେ ତେତେଲ୍ ପତର୍ ସରୁ ସରୁ, କଦେଲ୍ ପତର୍ ଲମ୍। ଆରେ ତେତେଲ୍ ପତର୍ ସରୁ ସରୁ, କଦେଲ୍ ପତର୍ ଲମ୍। ତୋତେ ବହୁତ ଭଲ୍ ପାଉଛେଁ, ହେଲେ ତୋତେ ପ୍ରପୋଜ୍ କରବା ଲାଗି ନେଇ ପୁରୁଛେ ମୋର୍ ଦମ୍। ମୋର୍ ଜାନ୍, ଭଲ୍ କଲୁ, ମତେ ପ୍ୟାର୍ ଶିଖେଇ ଦେଲୁ। ହଁ ମୋର୍ ଜାନ୍, ଭଲ୍ କଲୁ, ମତେ ପ୍ୟାର୍ ଶିଖେଇ ଦେଲୁ। ଧୀରେ ଧୀରେ ତୋର୍ ପ୍ୟାର୍ ମୋର୍ ଜୀବନ୍ ନିଗଲା, ଗଲା ବେଲେ ଜହର୍ ଟିକେ ହେଲେ ନେଇ ଦେଲୁ। ମୋର୍ ଭାଇ, ମୁଇଁ ଯେତେବେଲେ ନିଜେ କମେଇ ବସଲି, ମୋର୍ ସବୁ ସଉକ୍ ଖତମ୍ ହେଇଗଲା। ହଁ ମୋର୍ ଭାଇ, ମୁଇଁ ଯେତେବେଲେ ନିଜେ କମେଇ ବସଲି, ମୋର୍ ସବୁ ସଉକ୍ ଖତମ୍ ହେଇଗଲା। ଆଉ ଯେତେବେଲେ ମୋର୍ ବୁଆ କମଉଥିଲା, ଶଲା ଉଡ଼ାଜାହାଜ ଘିନବା ଲାଗି ବି ଇଚ୍ଛା ଲାଗୁଥିଲା। ଇ କଲେଜ ବାଲି ଫୁଲକି ଗାଲିକେ ପଟାଲା ଦିନୁ ଶାଲି ମତେ କରିଦଉଛେ ବଦନାମ। ଆରେ ଇ କଲେଜ ବାଲି ଫୁଲକି ଗାଲିକେ ହୋ ପଟାଲା ଦିନୁ ଶାଲି ଖାଲି କରିଦଉଛେ ମତେ ବଦନାମ। ଟୁକେଲର୍ ମୁଡ଼େ ବୁଦ୍ଧି ଜ୍ଞାନ ଅଛେ କି ନିନା ଯେ ବୁଆ, ଏତ୍କି ହେଲା ପରେ ବି ଶାଲି ଖାଲି କହୁଛେ, ଖାଇମି ମୁଇଁ କଚା ବାଦାମ। ମୋର୍ ଭାଇ, ତମେ ଯେତେ ମେହନତ କରବ ଆଗକେ ବଢ଼ବାକେ, ତାରନୁ ଲୋକ୍ ବେଶୀ ମେହନତ କରବେ ତମର୍ ଗୋଡ଼ ଘିଚବାର୍। Как дать пацанам посчитать потери? Суммы нули погибают на сцене. Снова один прогуляюсь без тени. Заливали поцелуй на шее. ଆରେ ତମେ ଗାଧଲା ବେଲେ ଦିହେଁ ଲଗାସ ହଲଦି। ଆରେ ତମେ ଗାଧଲା ବେଲେ ଦିହେଁ ଲଗାସ ହଲଦି। ତୋତେ ଲାଇନ୍ ମାରି ମାରି ମୋର୍ ଚପଲ ଖପି ଗଲାନ ଗା। ତୁଇ ପଟି ଯାନ ଜଲଦି। ଆରେ ଫଗୁନ୍ ମାସର୍ ବହଲି ଧୁକା ଦିହିକେ ଶୀତେଇ ନେସି। ଆରେ ଫଗୁନ୍ ମାସର୍ ବହଲି ଧୁକା ଦିହିକେ ଶୀତେଇ ନେସି। ଆର୍ ତୋର୍ ଗୋଡ଼ର୍ ପାଇଝଲ୍ ଆଉ ତୋର୍ ମୁଲକି ହସା ମତେ ଘାଇକେ ପାଗଲ କରସି, ମତେ ଘାଇକେ ପାଗଲ କରସି। ମୁଇଁ ତୋର୍ ଭେନେଇ ହେଲେ ତୁଇ ହେବୁ ମୋର୍ ଶାଲି। ଆରେ ମୁଇଁ ତୋର୍ ଭେନେଇ ହେଲେ ତୁଇ ହେବୁ ମୋର୍ ଶାଲି। ତୋର୍ ବଡ଼ ଦିଦିକେ ତ ଭଲ୍ ପାଏସିଁ ଗୋ, ତୋତେ ବି ଭଲ୍ ପାଏସିଁ। ହେଥିର୍ ଲାଗି ଇନୁ ମୁଇଁ କହୁଛେଁ, ହ୍ୟାପି ହୋଲି। ନେଇ କରବୁ ଗୋ ଗାଲି, ଶୁନ୍ ରେ ମୋର୍ ଟିଙ୍ଗାଲି। ହେ ହୁଲି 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 ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ହେ ହୁଲି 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 ରେ ହୁଲି। ଆରେ ଚାରିଆଡ଼େ ଖୁଜି ବୁଲଲି, ହେଲେ କିଏ ବି ନେଇ ଦେଲା ମତେ ଝି। ଆରେ ଚାରିଆଡ଼େ ଖୁଜି ବୁଲଲି, ହେଲେ କିଏ ବି ନେଇ ଦେଲା ମତେ ଝି। ଆମର୍ ଘରର୍ ଲୋକ୍ ସତ୍ କହୁଥିଲେ ରେ ଭାଇ, କି ବାବୁ ରେ, ତୋତେ କିଏ ବି କନିଆ ନେଇ ଦିଏ, ମଦ ଏତେ ଏତେ ନେଇ ପି। ହାୟ ରେ ମଦ, ହେ, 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 ହାୟ ରେ ମଦ, ମଦ ପିଇ ଦେଲେ ବାରେ ମଦ। ହାୟ ରେ ମଦ, ମଦ ପିଇ ଦେଲେ।